ତ ହେଲୋ ସାଙ୍ଗମାନେ, ଆଜିର ଇ ଭିଡ଼ିଓ ବନାବାର ଉଦ୍ଦେଶ୍ୟ ଏଇଟା ଏ ଯେ ଇ ଚ୍ୟାନେଲ୍ରେ ଆଗରୁ ଆପଣମାନେ ବହୁତ ଥର ତ ଦେଖିଥିବେ, ପ୍ରାୟ comedy video, short video, funny video ମାନେ ଆସୁଥିଲା। ଲେକିନ୍ ଆଜି ଦିନୁ ଚ୍ୟାନେଲ୍ର ନାଁ ବି ଚେଞ୍ଜ କରାହେଇଛେ, ଆରୁ ଏଥିରେ ଆମର୍ take related, mobile related video ମାନେ ଆସ୍ବା। ସେଟିଂସ୍ ହେଲା କି ପ୍ରାଇଭେସି ହେଲା, ଆର୍ ବି ଅନେକ କିଛି ଟେକ୍ନିକାଲ୍ ଭିଡ଼ିଓ ମାନେ ଆସ୍ବା। କାଁ କରି ବୋଇଲେ କି ଏଛେନ୍ ତ କମେଡ଼ି ଭିଡ଼ିଓ ମାନେ ବହୁତଟେ ଆମର୍ ସମ୍ବଲପୁରୀରେ ଚ୍ୟାନେଲ୍ ମାନେ ବି ବହୁତଟେ ଅଛେ, ଆର୍ ବହୁତ ଭିଡ଼ିଓ ବି ଆସୁଛେ ଇହାଦେ ଆମର୍ ସମ୍ବଲପୁରୀରେ କମେଡ଼ି ଭିଡ଼ିଓ ନେଇକରି। ତ ମୁଇଁ ଦେଖିଲି ଯେ ଇଛେନ୍ ଟେକ୍ ଚ୍ୟାନେଲ୍ ଆମର୍ ଏତେ ସମ୍ବଲପୁରୀରେ ନାଇଁ ଆସ୍ବାର୍ କି ଟେକ୍ନିକାଲ୍ ଜିନିଷ୍ ମାନେ। କାଁ କରି ବୋଇଲେ ମନେ କି ପ୍ରାୟ ଲୋକ୍ ବି ଆନସନ୍ ମୋବାଇଲ୍ ମାନେ ତାକର୍ ଧରିକରି, ବହୁତ ପ୍ରକାର ସେଟିଂ, କି ମୋବାଇଲ୍ ସାଇଲେନ୍ସ କରିଦେଇଥିସି, ବହୁତ ପ୍ରକାର ସେଟିଂ ମାନେ, କି ଫେସବୁକ୍ ଭିଡ଼ିଓ କେନ୍ତା ଡାଉନଲୋଡ଼୍ କରମୁ ବୋଲୁଥିବେ, କି କାଇନ୍ ମାଷ୍ଟର କେନ୍ତା ଡାଉନଲୋଡ଼୍ କରମୁ ବୋଲୁଥିବେ ବିନା ୱାଟରମାର୍କ ବାଲା, କି ୟୁଟ୍ୟୁବ୍ ଭିଡ଼ିଓ କେନ୍ତା ଡାଉନଲୋଡ଼୍ କରମୁ ବୋଲବେ, କି ଇନଷ୍ଟାଗ୍ରାମ ଭିଡ଼ିଓ ଡାଉନଲୋଡ଼୍ କରବାର୍ ଲାଗି, ଆର୍ ବି ଅନେକ କିଛି ଜିନିଷ୍ ମାନେ ସେଟିଂ ମାନେ ହେଲା, ଏସବୁ ଜିନିଷ୍ ମାନେ ନେଇକରି ବହୁତ ଲୋକ୍ ଆନସନ୍। ତ ମୁଇଁ ଭାବନି ଯେ ଟେକ୍ ଭିଡ଼ିଓ ମାନେ ତ ଟେକ୍ ଚ୍ୟାନେଲ୍ ମାନେ ହିନ୍ଦୀ ଲାଙ୍ଗୁଏଜ୍ରେ ଅଛେ, ଇଂଲିଶ ଲାଙ୍ଗୁଏଜ୍ରେ ଅଛେ, ଯେନ୍ଟାକି ଆମର୍ ସମସ୍ତେ ବୁଝବାଟା ମୁସ୍କିଲ୍ ଏ। ଆର୍ ମୁଇଁ ଭାବନି ଯେ ଏଥିଲାଗି ଆମର୍ ସମ୍ବଲପୁରୀ ଭାଷାରେ ଏସବୁ ଜିନିଷ୍ ମାନେ ଭିଡ଼ିଓ ମାନେ ଅପଲୋଡ଼ କଲେ ସଭେ ଆରାମସେ ବୁଝିପାରବେ ଭଲସେ, ତାକର୍ ଆଉ ଭିଡ଼ିଓ ଫିଡ଼ିଓ ଭଲସେ ଦେଖିକରି ତାକର୍ ମୋବାଇଲ୍ ମାନକୁ ସେଟିଂ କରିକରି ସୁବିଧା ହେଇପାରବା ବୋଲି ଭାବନି। ତ କେନ୍ତା ହେବା ଯେ ଆପଣମାନେ ଜଣାବେ।